କରି କିମ୍ପା ରଖିଲେ, ରଖିଲା। ଆଗୋ କେଉଁ ମାଛ ଥିଲା ନନ୍ଦର ବଲା ଗୋ, କହିଦିଅ ଭଗବାନ। ଆଗୋ ଜଗତର କରତା ଏ ଅନ୍ୟାୟ କଥା। ଆଗୋ ଇ ଜଗତର କରତା ଇ ଅନ୍ୟାୟ କଥା ଶୁଣିବାକୁ ଇଚ୍ଛା ହେଲା ପାପ ଧନ। ଲେଖା ବିଧି ସ୍ୱରହୀନ। କୃତ୍ତିକା ବୋଇଲେ, ହେ ନାରାୟଣ, ମାତା ପିତା ତୁମର କି କଲେ କର୍ମ, କଂସ ବନ୍ଦୀ କରି କିମ୍ପା ରଖିଲା? କେଉଁ ମାସ ଥିଲା ନନ୍ଦର ବଲା ଗୋ, କହିଦିଅ ଭଗବାନ। ଜଗତର କରତା ଏ ଅନ୍ୟାୟ କଥା ଶୁଣିବାକୁ ମୋର ମନ ବାପ ଧନ, ଲେଖେ ବିଧି ସ୍ୱରହୀନ। ତମର ମା ବୁଆ ତ ରଜା ଘରର ପିଲା ଏ। ତୁମର ମା ବୁଆକେ କାଁ କରି କଂସ ବନ୍ଦୀ କରି ବନ୍ଦୀ ଘରେ ରଖିଥିଲା। ଆର୍ ତମେ ଜନମ ନେଇଛ। ତମର ବୁଆ ମା କେଁ ପାପ କେଁ ପାପ କରିଥିଲେ ଯେ ତମର ମା ବୁଆକେ କଂସ ବନ୍ଦୀ କରି ରଖିଥିଲା। ଇ କଥା। ସଖା, ଏନ୍ତା ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ରେ ସଖୀ। ଆଗୋ ବନ୍ଦୀ ହେବା କଥା ଦେବୀ ବୁଝାଇ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ରେ ସଖୀ, ବନ୍ଦୀ ହେବା କଥା ଗୋ ଦେବୀ ବୁଝାଇ। ଶୁଣୁଥାଅ ମନ ଦେଇ ସ୍ତୁତି ସଖୀ, ଶୁଣିବେ ପଣ୍ଡିତ ଭାଇ। ଆଗୋ କେତୁ ବ୍ରହ୍ମା ନାମେ ମୋର ପିତା ଥିଲେ। ଆଚ୍ଛା। ପତ୍ନୀଙ୍କୁ ଘେନି ତପସ୍ୟାକୁ ଗଲେ। ଆଚ୍ଛା। ସମୁଦି ନଦୀ ପ୍ରବେଶ। ହଁ, ହଁ। ଆଗୋ ଯତନ କରିଣ ଗୋ କୁଶ ଶୁଖାଇଲେ। କପିଳା ତା କଲା ଗ୍ରାସ ନାରୀଶ, ସେଠାରୁ ଶୁଣ ସନ୍ଦେଶ। ଦୂତୀ ଗୋ, କେତୁ ବ୍ରହ୍ମା ନାମେ ମୋର ବାପା ଥିଲେ। ଆଚ୍ଛା, ଆଚ୍ଛା। ମୋର ବାପାର ନାଁ ହେଲା, ଇଟା ଆଦ୍ୟ ଯୁଗର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ବାପାର ନାଁ ହେଲା କେତୁ ବ୍ରହ୍ମା, ମାତାଙ୍କ ନାମ ହେଲା କେତୁକା। ଆଚ୍ଛା, ଆଚ୍ଛା, ଆଚ୍ଛା। ସେମାନେ ଥିଲେ ଋଷି ମୁନି ମାନେ। ତ ଯେତେବେଲେ ଗୁଟେ ନଦୀ ତଟରେ ଯାଇଛନ୍, ନଦୀର ନାଁ କାଣା? ପ୍ରଭାବତୀ, ମାନେ ସମୁଦି ନଦୀ। ସମୁଦି ନଦୀ ତଟକେ ଯାଇକରି କୁଷ୍କର କହିଲେ ବଟୁ, ଯେନ୍ଟା କି ବିହା ଦିନେ ଆଙ୍ଗୁଠିରେ ଲଗାସନ୍। କୁଷ୍କରଙ୍କୁ ସେଇ ନଦୀ ଖଣିରେ ଶୁଖେଇ ଦେଲେ। ଆଉ ଯେତେବେଲେ ତପସ୍ୟାରେ ରତ ବସିଛନ୍, ସେହି ସମୟରେ କପିଳା ବୋଲି ଗୋଟେ ଗାଈ ଥିଲା, ଆସିକରି ସେହି ତାଙ୍କର କୁଶକୁ ଭକ୍ଷଣ ମାନେ ଖାଇ ଦେଇଛି। ଆହା, ମାଡ଼ ମାରି ଋଷି ବନ୍ଧନ କଲେ। ସୁରଭି ଗାଈ ଯେ ତାହା ଦେଖିଲେ। ଆଗ ଗୁରୁ ସେବା କରି ଗୋ ଏ ଜ୍ଞାନ ପାଇଛି। ଆଚ୍ଛା, ଆଚ୍ଛା। ତ ଆଗେ ଦେଉଛି କହି ସଜନୀ ଗୋ, ଶୁଣୁଥାଅ ମନ ଦେଇ। ଦୂତୀ ଗୋ, କପିଲା ଗାଈ ଯେତେବେଲେ ଖାଇ ଦେଇଛେ, କପିଲା ଗାଈର ମା ହେଲେ ସୁରଭି ଗାଈ। ତ କପିଲା ଗାଈକୁ ସେହି କେତୁ ବ୍ରହ୍ମା ଏବଂ କେତୁକା କାଣା କଲେ, ଗୁଟେ ଖୁଟାରେ ଖମ୍ବରେ ନେଇକରି ବାନ୍ଧି କରି ମାଡ଼ ମାରୁଛନ୍। ଆମେ କେତେ ଯତନରେ କୁଷ୍କରଟା କାଟିକରି ଆଣିକରି ଶୁଖେଇଥିଲୁ, ସେଟାକେ ତୁଇ ଖାଇ ଦେଇଛୁ ବୋଲିକରି ଗୁଟେ ଯଷ୍ଟି ମାନେ କହିଲେ ବାଡ଼ି, ବାଡ଼ିରେ ଖୁଟାରେ ବାନ୍ଧିକରି ପିଟୁଛନ୍। ତ କପିଲା ଗାଈର ମା ହେଲେ ସୁରଭି ଗାଈ। ଇନୁ ଆମର ଯେନ୍ ବକ୍ସଟା ନି ଅଛେ ସଖା, 10 ହାତ ଦୂରୁ ଦେଖିଦେଲେ ସୁରଭି ଗାଈ ଯେ ତାଙ୍କର କପିଲା ଝିଅକେ ମାଡ଼ ମାରବା। ଦେଖିକରି ସହି ନି ପାରଲେ। ସତ୍ କଥା ସଖା, କଲି ଯୁଗେ କାହାର କୁକୁରା ପୁଟେ କିଏ ଖାଇଦେଲା ବେଲେ ମା ମାନେ କେତେ ଗାଲି ଦେସନ୍। ନିଜର ଛୁଆକେ ପିଟଲେ ସହି ପାରବେ? ଆଗ କ୍ରୋଧେ ସୁରଭି ଶାପେ ଦେଇଥିଲେ, କଂସ ହସ୍ତେ ବନ୍ଦୀ ହେବୁ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କେତୁକା କେତୁ ବ୍ରହ୍ମା ଦୁହେଁ ଜାଣ। ଜାଣ। ଦେବକୀ ବସୁଦେବ ହେଲେ ପୁଣ ଗୋ, ତୋ ଆଗେ ଦେଲି ବୁଝାଇ। ଆଗ ପୂର୍ବ ଶାପ୍ୟ ପାଇଁ ଦଣ୍ଡ ଭୋଗୁଛନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଗୁପ୍ତ ଭାଗବତେ ରହି ଦୂତୀ କାଲୋ ବିବିସର ଗୀତେ କହି। ସାମାନ୍ୟ କୁସ୍କର ଟିକେ ଖାଇଦେଲା ବୋଲିକରି ମୋର୍ କପିଲା ଝିଅକେ ଏତେ ମାଡ଼ ମାରୁଛ ବୋଇଲେ ସୁରଭି ଗାଈ ଅଭିଶାପ୍ୟ ଦେଲେ, ଯେଉଁ ପରିକି ମୋର୍ ଝିଅକେ ଗୁଟେ ସ୍ତମ୍ଭରେ ଖମ୍ବାରେ ବାନ୍ଧିକରି ମାରୁଛ, ଦ୍ୱାପର ଯୁଗରେ ଦ୍ୱାଦଶ ଶିଙ୍କୁଳିରେ ବାନ୍ଧିଥିବା କଂସ, ତୁମ ନାଁ ଥିବା ଦେବକୀ ଆଉ ବସୁଦେବ ବୋଇଲେ। ତ ସେଥିର୍ ଲାଗି ସୁରଭି ଗାଈ ଅଭିଶାପ ଦେଇଥିଲେ ବୋଲିକରି ସେମାନେ କଂସ ରାଜା ବନ୍ଦୀ ଘରେ ରହିକରି କୃଷ୍ଣଙ୍କୁ ଜନ୍ମ ଗ୍ରହଣ କରିଥିଲେ। ତ ଦୂତୀ ଗୋ, ଆଦ୍ୟରେ କେତୁ ବ୍ରହ୍ମା ନାମ ଜାଣ, ସତ୍ୟ ଯୁଗେ କୃଷ୍ଣ ବଲ୍ଲଭ ପୁଣ, ତ୍ରେତୟା ଯୁଗରେ ଦଶରଥ ବୀର, ଆଗ ଦ୍ୱାପରେ ହେଲେ ସେ ବସୁଦେବ। କପାଲ ଲିଖନ କେ କରିବ ଆନ। ହିନ୍ଦୁ ଧର୍ମରେ କହିଲେ କେବଳ ପୁରାଣ ଆଧାର କେଉଁଠାରୁ ଜାଣିଛ? କେବଳ ବରଦାନ ଏବଂ ଅଭିଶାପ୍ୟରୁ ହେଲା ଆମ 33 କୋଟି ଦେବାଦେବୀଙ୍କର ଏହି ଲୀଳା ପ୍ରଚାର ହିନ୍ଦୁ ଧର୍ମରେ। ଆଗ କପାଲ ଲିଖନ କେ କରିବ ଆନ। ପୂର୍ବରୁ ସାପ୍ୟଟି ଥିଲା ପ୍ରେମଶିଳା, କଂସ ତାକୁ ବନ୍ଦୀ କଲା। ଦୂତୀ ଗୋ, ସେଥିର୍ ଲାଗି କପିଲା ଗାଈକୁ ମାଡ଼ ମାରିଥିଲେ ବୋଲିକରି କେତୁକା ଏବଂ କେତୁ ବ୍ରହ୍ମା ଦ୍ୱାପର ଯୁଗରେ ଦେବକୀ ବସୁଦେବ ରୂପରେ ଜନ୍ମ ହେଲେ। ସୁରଭି ଗାଈଙ୍କର ଅଭିଶାପ୍ୟରୁ ଦେବକୀ ବସୁଦେବ କଂସ ରାଜା ବନ୍ଦୀ ଘରେ ଦ୍ୱାଦଶ ଶିଙ୍କୁଳିରେ ରହିଥିଲେ। ସଖା, ଦିଆକେ ବଲସନ୍ ଦିଆ ବାବୁ, ଅଦିଆକେ ବଲା ଯାସି ଟାଇଟ୍ ଦିଆ। ତୁମେ ଯେହେତୁ ମତେ ମୁଇଁ ଜନ୍ମ ନେଇ ହେବାର ପୂର୍ବର କଥା କହିଛ, ମାନେ କୃଷ୍ଣ ତ ଜନ୍ମ ନେଇ ହେଇଥାଇ, ସେମାନେ କାହାର ଅଭିଶାପ୍ୟରେ ଇଟା କଂସ ରାଜା ବନ୍ଦୀ ଘରେ ଥିଲା କଥା କହିଦେଲି। ମୁଇଁ ବି ଗୁଟେ ସୁନ୍ଦର କଥାଟେ କହେମି। ଠିକ୍ ଅଛେ ତାହେଲେ, ଠିକ୍ ଅଛେ ତାହେଲେ, ମୁଇଁ ଯାଏସି ନା। ଆଗ କେଉଁ ଦୂତୀ ନାମ କହ ବୁଝାଇ, ସତ୍ୟ ତ୍ରେତୟାକୁ ଦେବୁ ମିଶାଇ। ମିଶାଇ। ପିତା ମାତାଙ୍କ ନାମ ଲାଗିଥିବ। ଆଗ ଦ୍ୱାପର କଲିର ଭାବାର୍ଥ ଦେବ ଗୋ ଶୁଣିବେ ସଭାର ଜନ। ହଁ। ଆଗ ବିବିସର ବୋଲେ ଉତ୍ତର ନ ଦେଲେ, ଉତ୍ତର ନ ଦେଲେ ଗୋ, ଉତ୍ତର ନ ଦେଲେ। ଯଦି ନେଇ ଉତ୍ତରାଲେ। ଆଗ ପଲାଇ ଯିବୁ ବହନ ଦୂତିକା ଗୋ, କହ ଚାରି ଯୁଗର ଜନ୍ମ। ଦୂତୀ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି, ନର ଛାର କୀଟ ପତଙ୍ଗ ମାନେ ଜାଣି ନାଇଁ ପାରନ୍ ଯେ ପୂର୍ବ ଜନ୍ମରେ ମୁଇଁ କାଣା ଥିନି ବୋଲି। ହଁ। ଯେ ଦେବତା ସ୍ୱରୂପ ହେଲେ କୃଷ୍ଣ। ହଁ। ତ କୃଷ୍ଣଙ୍କର ଯେହେତୁ ସଖୀ ଅଛ ତୁମେ, ତ ଧନ ଗୋ, ତମର ଚାରି ଯୁଗର ଜନ୍ମ ଟିକେ କହ। ସତ୍ୟ ଯୁଗେ କାଣା ଥିଲ? ତମର ନାଁ କାଣା ଥିଲା? ତମର ମା ବାପାର ନାଁ କାଣା? କେନ୍ ତିଥି କେନ୍ ନକ୍ଷତ୍ରରେ ଜନ୍ମ ଗ୍ରହଣ କରିଥିଲ? ପୁଣି ତ୍ରେତୟାରେ ଯେତେବେଲେ ଜନ୍ମ ହେଲ, ତମର ନାଁ କାଣା ଥିଲା? ପୁଣି ଯେତେବେଲେ ଦ୍ୱାପର ଯୁଗରେ ଜନ୍ମ ହେଲ, ତମର ଗାଁ ନାଁ କାଣା? ତମର ମା ବାପା କିଏ? ଯଦି ବିହା ହେଇଛ ବେଲେ ପତି ବି ପାଇଥିବ, ତମର ସ୍ୱାମୀ ନାଁ କାଣା ଥିଲା କହବ। କଲି ଯୁଗରେ କେନ୍ ଗାଁରେ ଜନ୍ମ ହେଲ? ତମର ନାଁ କାଣା ଥିଲା? ତମର ମା ନାଁ କାଣା ଥିଲା? ତମର ବାପାର ନାଁ କାଣା ଥିଲା? କେନ୍ ତିଥି କେନ୍ ନକ୍ଷତ୍ରରେ ଜନ୍ମ ଗ୍ରହଣ କରିଥିଲ ଯେ ଚାରି ଯୁଗର ଜନ୍ମ ବିବରଣୀ ଟିକେ କହ। ଫେର୍ ତମର ସ୍ୱାମୀର ନାଁ କହବ, କହବ ତ କହବ, ତମର ଛୁଆ ପୁତାର ନାଁ କହବ, ସେମାନେ କେଡ଼େ କେଡ଼େ ଅଛନ୍, କେ କେ କାମ କରୁଛନ୍, ଶିଶୁ ମନ୍ଦିର ଯାଉଛନ୍। ଶିଶୁ ମନ୍ଦିର ନାଇଁ, ସେ ଶିଶୁ ମନ୍ଦିର। ଯେ କଥା କହଲେ। ଏନି ମହଲିଆ କାଜେ ବଲ। ଜଣେକର ଲାଗି ଢେଲଟେ ଫିକବ ବେଲେ ପଥରଟେ ସିଓର ଅଛେ ନ। ଏନ୍ତା ଲୋକେ ଗୁଟେ ଗୁଟେ ପାର ମୋର୍ ଯେନ୍ତା ପଡ଼ି ଯାସି ଯେନି କେନ୍। ଆଗ ଇ ତୁ ହେଲେ ନାଗୁଣୀ, ମୁଁ ହେବି ସାପୁଆ, ଗାଡ଼ିରି ମନ୍ତ୍ରରେ କରିବି ଠିଆ। ଆଗ ବାଉଁଶର ପେଟି ଗୋଟି କରିବି। ଆଗ ତହିଁରେ ଭରି ଗ୍ରାମେ ଗ୍ରାମେ ତତେ ବୁଲାନଥିବି। ଆଜି ବଜାଇଣ ନାଗ ଧୁନି ଗୋ ମୋହନ, ବଜାଇଣ ନାଗ ଧୁନି। ଆଗୋ ଇଆଡ଼େ ପର୍ବତ ସିଆଡ଼େ ପର୍ବତ, ମଝିରେ ପଡ଼ିଲା ସୀସା। ତୋର ପ୍ରଥମ ଗୁରୁକୁ ଯାଇ ପଚାରି ଆସିବୁ। ଇ ବାଘକୁ ଛେକିଛେ ମୂଷା ଗୋ ସଜନୀ, କାଟିଦେବା ତୋର ଖୁସା। ଆରେ, ଆରେ। ମୂଷାର ଦମ। ହେ ବାଘକେ ଦିନେ ମୂଷା ମାନେ ଗୁପତ ଜାଲ ନୁ ଛଡ଼େଇଥିଲେ। ଆଗୋ ଇ ସିଂହ ଆଗେ ସନ୍ତା ଖେଲି ରଡ଼ୁ ପାଶା, ମୂଷା ବିରାଡ଼ିକୁ ଚିହ୍ନିଲୁ ନାହିଁ। ଆଗୋ ବାଘ ଆଗେ ଛେଲି ଆସୁ ଆସୁ ପେଲି। ଇ ବାଘ ଆଗେ ଛେଲି ଆସୁ ଆସୁ ପେଲି। କରୁଛୁ ଗିରି ମୋର। ଅତି ତ କରୁଛୁ ଗିରିଆ ଟାଣ ଗୋ ବାବୁ। ମୋହନ। ତୁଇ ତ କରୁଛୁ ଗିରିଆ ଟାଣ। ଆରେ ସୁଜିର ମୁହେଁକେ ପର୍ବତ ଟଳଇ ଗୋ ବୁଆ। ତୁଇ ତ କରୁଛୁ ଗିରି ମର୍ଦନ। ତୁଇ ତ କରୁଛୁ ଗିରି ମର୍ଦନ ରେ ଚୋର, ଭୋଲା ମୋହନ ରେ ଚୋର। ସଖା, ସିଂହ ଆଗେ ଶଶା କରୁଛୁ ଲୁଡୁ ପାଶା ପରେ। ମୂଷା ବିରାଡ଼ି। ଆଗୋ ମକରା ବୁଢ଼ୀ କି ବସନ ହୋଇବ, ବାଂଶ କି ହେବ ଚନ୍ଦନ। ସୁବାସିନା ବଜେ ରାମକୃଷ୍ଣ ହରି, କାକକେ ସୁମରେ ରାମ। ମକରା ଗୁଣି କି ବସନ ହୋଇବ? ମକରା 7 ଦିନ ସାଥିରେ 33 ଦିନ ବୁଲଲେ ମଧ୍ୟ ଗୁଟେ ବସନ ମାନେ ଶାଢ଼ୀ ତିଆରି ନି କରିପାରେ। ମକରା ଗୁଣି କି ବସନ ହୋଇବ, ବାଉଁଶ ଗଛ କେବେ ଚନ୍ଦନ ହେଇ ପାରବା କେ ସଖା? ଆରେ ରେ ନିର୍ବୁଦ୍ଧିଆ କରମ ଫଟା, ଜ୍ଞାନ ନାହିଁ କି ରେ ଘୁଷୁରି ପେଟା। ଲେ, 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 ପୁଅ। ଆରେ ରେ ନିର୍ବୁଦ୍ଧିଆ କରମ ଫଟା, ଜ୍ଞାନ ନାହିଁ କି ରେ ଘୁଷୁରି ପେଟା। ଆରେ ଘୁଷୁରି ପେଟରେ ହୋଇଛୁ ଜାତ। ଆରେ ବିଦ୍ୟା ନ ପଢ଼ି ବିଦ୍ୟା କହୁଅଛୁ। ଆରେ ଉଲୁ ହେ ପିତ ମଶାଣିରେ ଶୁଇଥିଲୁ। ଓଏ ଗୋ, ଆରେ ଉଲ୍ଲୁ ବୋଲଛେ ଯେ ପିଲା ଉଲ୍ଲୁ କା, ହାତ ଉଲ୍ଲୁ ତିନଟା ଦେ। ଦୁସରା, ଦେଖ, ଉଲ୍ଲୁ କା, ଆରେ ରେ ନିର୍ବୁଦ୍ଧିଆ କରମ ଫଟା, ଜ୍ଞାନ ନାହିଁ କି ରେ ଘୁଷୁରି ପେଟା, ଘୁଷୁରି ପେଟରେ ହୋଇଛୁ ଜାତ। ଜାତ। ବିଦ୍ୟା ନ ପଢ଼ି ବିଦ୍ୟା କହୁଅଛୁ, ଆରେ ଉଲ୍ଲୁ, ହଁ। ଶାଣି ପଦାରେ ମଲୁ। ଗୁଟେ ଘୁଷରାକେ, ହଁ, ହଲଦି, ଚନ୍ଦନ, ଇସୁନ, ପାଉଡର ଲଗେଇ କରି 5 ଲାଖ ଟଙ୍କା ଯଦି କାର୍ ଥି ବସେଇ କରି ବର୍ଥଡେ ଘରକେ, ବିହା ଘରକେ ଯଦି ନଉଥିବୁ, ନଉଥିବୁ। କେନ୍ ଲୋକେ ଯଦି ନାଲି ଦେଖିଦେଲା। ନାଲି ଯଦି ଦେଖିଦେଲା, ଆର୍ ଯଦି ମାଲିକ ଗେଟ୍‌କେ ଖସରେ ଦେଲା ବେଲେ, ହେ ଆର୍ ମାଲିକ ସଙ୍ଗେ ସଙ୍ଗେ ଥିବା କେଁ? ନାଇଁ ଥି ନା। ବଦାମ କରି ଡାକବା ଗାଡ଼ି ନୁ ଆର୍ ଥୁତନା ଦେଖ। ଏନ୍ତା ନାଲି ତରା ବୁଲବା। ଏ କାଁ ପାଇବା ଯେ ନି ମାଲିକ ମତେ ଏତେ ସେବା କରୁଛେ ବୋଲି ସୋର ପାଇବା? ନାଇଁ, ନାଇଁ। ଘୁଷରା, ଇଟା ଘୁଷରା। ବୁଝମୁ ହେନ୍ତା ହେଲେ। ଆରେ, ଆରେ ବାଇଆ ମନ। ପୁରନା କାଲୟ ଚଉପଦୀର ସ୍ୱର। ଆଚ୍ଛା, ଆଚ୍ଛା। ଚାଣକ୍ୟରେ। ହଁ। କିପରି ଭାବରେ? ହଁ। ଆରେ, ଆରେ ବାଇଆ ମନ, ତୁ କେବେ ବୁଝିଲୁ ନାହିଁ। କାଣା ବୁଝିଲି ନାହିଁ? ଆରେ, ଆରେ ବାଇଆ ମନ, ତୁ କେବେ ବୁଝିଲୁ ନାହିଁ। ଆରେ, ଆରେ ବାଇଆ ମନ, ତୁ କେବେ ବୁଝିଲୁ ନାହିଁ। ଅବୁଝାରେ ତୋର ଦିନ ସରିଗଲା। ଆହା। ଅବୁଝାରେ ତୋର ଦିନ ସରିଗଲା। ଏବେ ବୁଝିବା ବେଳକୁ ବୟସ ନାହିଁ। ଆରେ ବାଇଆ ମନ, ତୁ କେବେ ବୁଝିଲୁ ନାହିଁ। ଆରେ, ଆରେ ବାଇଆ ମନ, ତୁ କେବେ ବୁଝିଲୁ ନାହିଁ। ଗାଲି କଲି ବିବାଦ କଲି ଯୁଗରେ ଲାଗିଲେ କିଛି ଲାଭ ନାହିଁ। ମନ ସତ୍ୱରେ କଲି, ମାର, ଝଗଡ଼ା, ହିଂସା, ଅହଙ୍କାର, କପଟ ଜିନିଷଟା ନାଇଁ କରବାର କଥା। କିନ୍ତୁ ମଣିଷ ସମୟ ଆସିଲେ ସବୁ କିଛି ତାର ଭବିଷ୍ୟତଟା ବଦଲେଇ ଦଉଛି। ହଁ। ଯେ ତମକୁ ଜାଣା ପଚାରିବି ସେଟା କହ। ଓଡ଼ିଆ ଭାଷା ନେ ପଦେ ଲେଖା ହେଇଛେ। ହଁ, ହଁ। ବୁଇଲ ବୁଢ଼ା ଚୋର, ମାନେ ବୁଢ଼ା ରିଘା। ଆଉ ଗୁଟେ କଥା ବି କହିଛନ୍ ଓଡ଼ିଆ ପଦରେ। ହଁ। ସୁ ସାଙ୍ଗେ ସାଙ୍ଗ ହେଲେ ଖାଏ ଗୁଆ ପାନ, ପାନ। କୁ ସାଙ୍ଗେ ସାଙ୍ଗ ହେଲେ ଯାଏ ନାକ କାନ। ହଁ। ଚୋର ସାଙ୍ଗେ ସାଙ୍ଗ ହେବ, କେନେ ଧରା ପଡଲେ ନାକ ଗୁଟେ କି କାନ ଗୁଟେ ଦେବେ କାଟି। ଲେଖିଦିଛେ ବାବୁ, ସାଧୁ ସଙ୍ଗତରେ ସଙ୍ଗ ହେଲା ଲୋକ ଆପେ ସାଧୁ ହୋଇଯାଏ। ହୀନ ଜନ ସଙ୍ଗେ ମିଳା ମିଶା କଲେ ହୀନ ବୁଦ୍ଧି ସେଇ। ହୀନ ବୁଦ୍ଧି ସେଇ ପାଏ। ତ ଦୂତୀ ଗୋ, ତମର ଚାରି ଯୁଗର ଜନ୍ମ କହ। Good man, good idea, bad man, bad idea. ଆଗୋ ଇ ଲଲିତା ଦୂତୀ ଆସି ଅଛି। ଆଗୋ ଆଦ୍ୟ ଜନ୍ମ କଥା ଶୁଣ କହ୍ନେଇ। ହଁ। ଆଗୋ ସତ୍ୟରେ ଗୋଳକପୁରେ ଜନମ। ହଁ। ଆର୍ ସୁନୀତି ବଲିଳ ମୋହର ନାମ ଗୋ, ଅଗ୍ନିକା ଋଷି ମୋର ପିତା। ଏ ମା, ତୋର ନା, ତୁଇ ସମିତି ହେଇଥିଲୁ? ସୁନୀତି ବଲିଳ ମୋହର ନାମ ଯେ, ଅଗ୍ନିକା ଋଷି ମୋର ପିତା। ସମିତି। ଆଗୋ ଇ ସତ୍ୟରେଖା ବୋଲି ମାତାଙ୍କର ନାମ। ଆଗୋ ଇ ସତ୍ୟରେଖା ବୋଲି ମାତାଙ୍କର ନାମ। ଇ ମାଘ ମାସରେ ଜନମ ଜନ୍ମିଲି ଅଦଜ୍ଞାନ ଘରେ। ଜନ୍ମିଲି ସୁବର୍ଣ୍ଣ ସୀତା ରୂପରେ। ଆଗୋ ଜନ୍ମିଲି ସୁବର୍ଣ୍ଣ ସୀତା ରୂପରେ। ଆଗୋ ସୀତା ବନବାସ କାଲେ ମହ। ଆଗୋ ଅଶ୍ୱମେଧ ଯଜ୍ଞ କାଲରେ ପୁଣ। ଆଗୋ ଇ ଧରିଥିଲ ମୋର ହାତ। ହାତ। ଆଗୋ ଇ ବୈକୁଣ୍ଠ ଯିବାରେ କହିଲ ମୋ ଠାରେ। ହଁ। ଆଗୋ ଇ ବୈକୁଣ୍ଠ ଯିବାରେ କହିଲ ମୋ ଠାରେ। ହଁ। ଦ୍ୱାପରେ ହେବ ମିଲନ ଦୁଇ ଜଣ। ମନ ଦେଇ କରି ଶୁଣ। ତାପରେ ଆସିଗଲା ଏବେ ଦ୍ୱାପର। ଆଗୋ ଇ ଦ୍ୱାପରେ ଜନ୍ମିଲି ବାବୁ ଗୋ। ଆଗୋ ଇ ଦ୍ୱାପରେ ଜନ୍ମିଲି ହିଙ୍ଗୁଳା ଗ୍ରାମେ ଗୋ। କି ଲଲିତା ନାମ ବହିଲି ସେ ସ୍ଥାନେ। ଆଗୋ ସୁରେଶନ ବୋଲି ମୋହର ପିତା, ଆର ଗାନ୍ଧାର୍ବୀ ବୋଲି ମୋହର ମାତା ଗୋ। ସୁରେଶନ ମୋର ପତି, ନୀଳସେନ ମୋର ପତି। ତୋର ମା ନା କୁନ୍ଦରୀ ଥିଲା? ଗାନ୍ଧର୍ବୀ ଥିଲା। ଆଉ ତମର ପତି ନା ନୀଳସେନୀ ଥିଲା? ହଁ। ଆଗୋ ଆଷାଢ଼ ମାସରେ ଶୁକ୍ଳ ଚତୁର୍ଦ୍ଦଶୀ। ଆର ରବିବାର ଦିନ ଜୁତା ଶ୍ରୀପତି ନାମ ଦେଲେ ମତେ ଦୂତୀ। ମୁଇଁ ଦେଇଥିଲି ନା? ମୁଇଁ ତମକୁ ଦେଇଥିଲି? ଆଗୋ ଇ କଲିରେ ଭରାଟ ନଗ୍ରେ ଜନମ। ନଗ୍ରେ ଜନମ। ରମାଦେବୀ ଅଟେ ମୋହର ନାମ। ଆହା। ଶିଶିଧ୍ୱଜ ବୋଲି ମୋହର ପିତା। ଆଗୋ ସୁଚିନ୍ତା ବୋଲି ମୋହର ମାତା ଗୋ। କାର୍ତ୍ତିକ ଶୁକ୍ଳ ସପ୍ତମୀ। ଆଗୋ ହସ୍ତା ଚନ୍ଦ୍ରବାରେ ଜନମ ହୋଇଲି। ଆହା। ମୁଇଁ ହସ୍ତା ଚନ୍ଦ୍ରବାରେ ଜନମ ହୋଇଲି। ଆରେ ତତେ ବୁଝାଇ କହିଲି ବାପ ଧନ।